ହ୍ୟାଲୋ ଏଭ୍ରିୱାନ୍, ମୁଇଁ ଭୀଷ୍ମ ଆପଣଙ୍କୁ ମୋର୍ ନୂଆ ଭିଡ଼ିଓକେ ସ୍ୱାଗତ ଜଣାଉଛେଁ। ଆଜ୍ ମୁଇଁ ଆପଣଙ୍କୁ କିଛି ଇଣ୍ଟରେଷ୍ଟିଂ ଭିଡ଼ିଓ ଦେଖାବି। ଆପଣମାନେ ଦେଖିପାରୁଥିବେ, ମୁଇଁ ଆଜ୍ କେନ୍ ଅବସ୍ଥାରେ ଠିଆ ହେଇଛେଁ, ସାର୍ଟ ନାଇଁ ପିନ୍ଧି, ଆଉ ଗୁଟେ ବହୁତ ଲମ୍ବା ବମ୍ପସ ଆପଣଙ୍କୁ ଦେଖାଉଛେଁ, ଦେଖୁଥିବେ। ଆଉ ପଛଆଡ଼େ କିଛି ପିଲା ବି ଠିଆ ହେଇଛନ୍, ଦେଖୁଥିବେ। ତ ଏଥିର୍ କାରଣ କାଣା ଏ, ଆଜକା ହେଇଟାନ ଇଣ୍ଟରେଷ୍ଟିଂ ଭିଡ଼ିଓ ହେବା। ତ ଆପଣମାନେ ଦେଖୁଥିବେ, ଏଖେନ୍ ପିଲାମାନେ ସେ ଯେନ୍ ଲମ୍ବା ବାଉଁଶ ଥିଲା, ସେଟାକେ ଟେକୁଛନ୍। ତ ମୁଇଁ ଆପଣଙ୍କୁ ବତେଇ ଦେଉଛେଁ, ଏଖେନ୍ ଗୁଟେ ଗଛ୍, ତାଲ୍ ଗଛ୍ ଦେଖିକିରା ଆପଣମାନେ କିଏ କିଏ ବୁଝି ବି ଯାଇଥିବେ କି ଇଟା କାଣା କରାହଉଛେ। ତ ଆପଣଙ୍କୁ ବତେଇ ଦେଉଛେଁ କି ଆଜକା ଆମର୍ ଘର୍ ପାଖେ ତାଲ୍ ଗଛ୍ ଅଛେ, ଏଥିର୍ ତାଲ୍ ଆଜ୍ କଟାଗଲା। ତ ଆମେମାନେ ସବ୍ ପିଲାମାନେ ମିଶିକିରା ସେ ତାଲ୍ କାଟଲୁ। ବେଲେ ହେଥିର୍ଲାଗି ବହୁତ ମେହନତ କରବାର୍ ପଡ଼୍ସି। ହେଥିର୍ଲାଗି ଗୁଟେ ଲମ୍ବା ବଉଁଶ ଦରକାର ପଡ଼୍ସି, ଯେନ୍ଟା କି ଆପଣମାନେ ଦେଖୁଥିବେ, ଆମେ ସେଟାକେ ଟେକାଟୁକି କରିକିରା ସିଧା କରୁଛୁଁ। ଆଉ ଜଣେ ସେଠି ଚଢ଼ବେ ଆଉ କାଟବେ, ଆଉ ତାର୍ ପରେ ତାଲ୍ ଖୁଆଯିବା। ତ ଆପଣମାନେ ଫୁଲ୍ ଭିଡ଼ିଓ ଦେଖୁନ୍, ଜାନି ପକାବେ କି ତାଲ୍ ଖାଇବାର୍ ଲାଗି କାଣା କାଣା କରବାର୍ ପଡ଼୍ସି ପହେଲା, କେନ୍ତା ଚଢ଼ିକିରା କେନ୍ତା କାଟସନ୍, କେନ୍ତା ସବୁ ଦେଖବେ ଇ ଭିଡ଼ିଓରେ। ତ ଭିଡ଼ିଓକେ ଦେଖୁଥାଉନ୍। ଆପଣମାନେ ଦେଖୁଥିବେ, ତାଲ୍ ସର୍ ଖାଇବାର୍ ଲାଗି ୱେଟିଂ ଥି କେନ୍ତା ପିଲାମାନେ ଅଛନ୍। ତ ବାଉଁଶ ଆମେ ରେଡ଼ି କରିଦେଲୁ। ଏଖେନ୍ ଆପଣମାନେ ଦେଖୁଥିବେ, ଯେ ତାଲ୍ କାଟିବେ, ତାକୁ କେନ୍ତା ସ୍ୱାଗତ କରାହଉଛେ। ତ ଯେ ତାଲ୍ କାଟିବେ, ସେ ଏଖେନ୍ ଆସିଗଲେ। ଏଖେନ୍ ଆପଣମାନେ ଦେଖବେ, ଦେଖୁନ୍ କେନ୍ତା ସେ ଗଛ୍ ଚଢ଼ୁଛନ୍, ବାଉଁଶ ଥି ଚଢ଼ୁଛନ୍। ଏଖେନ୍ ତାଲ୍ କାଟବେ, ଆଉ ଯେତେ ତଲେ ୱେଟିଂ ଥି ଥିଲେ ସମସ୍ତେ ତାଲ୍ କାଟିକରି ତାଲ୍ ସର୍ ଖାଇବେ ସମସ୍ତେ। ଦେଇଥିଲା ଗୁଟେ, ରଖବାର୍ ଲାଗି ଦେଇଛି। ହେ ପିଲାଟା ଫାଇନାଲି ଗଛେ ଚଢ଼ିଗଲା। ଆପଣମାନେ ଭଲସେ ନଜର ଦେବେ ବେଲେ ଆପଣମାନେ ଦେଖିପାରୁଥିବେ ପିଲା କେନ୍ ଜାଗାନେ ଅଛେ ଗଛର। ତ ଏଖେନେ ତାଲ୍ କାଟବା ଆଉ ତଲେ ପକାବା। ଆପଣମାନେ ଦେଖୁନ୍ କେନ୍ତା ଏ କାଟିକରି ତାଲ୍ ପକଉଛେ ତଲେ। ଆପଣମାନେ ଦେଖୁନ୍ କେନ୍ତା ତାଲ୍ ଗଛନୁ ପଡ଼ଲା ଯେ। ଏଖେନ୍ ଆଉ ଇନେ ଅଟକା ଅଟକି ନାଇଁ, ସବୁ ଛୁଆମାନେ ଦୌଡ଼ା ଦୌଡ଼ି ହେଇଯିବେ, ସବେ ଉଣାବେ ଇଟା। ଦେଖୁନ୍ କେନ୍ତା ପଡୁଛେ ତାଲ୍ ପୁରା ତଲେ। ଆଉ ଏଖେନ୍ ଦେଖୁନ୍ ଆପଣ, ତାଲ୍ ସର୍ କେନ୍ତା କାଟୁଛନ୍, ଖାଉଛନ୍ କେନ୍ତା ସମସ୍ତେ, ଆପଣମାନେ ଭିଡ଼ିଓରେ ଦେଖୁନ୍। ତାଲ୍ ଖାଇଲେ ପେଟ୍ ଥଣ୍ଡା ଥିବା, ହେଲେ ଭଲ୍। ବଢ଼ିଆ ଜିନିଷ୍ ଆଏ। ଇଟା ଖାଇଲା ପରେ ନୂଆ ଫଲ୍। ଚାମୁଚ ତ ଟେଷ୍ଟ ଅଛେ। ଦେଖ, ଆରେ ରୁକ। ଆରେ, ଆରେ। ଦେ ଚାମୁଚ। ଦେଖ, ମସ୍ତ। କାଟ। ତ ଭିଉଅର୍ସ, ଆପଣମାନଙ୍କୁ ଭିଡିଓଟା କେନ୍ତା ଲାଗଲା, ଆପଣମାନେ କମେଣ୍ଟରେ ବତାବେ। ଆଉ ଯଦି ମୋର୍ ଚ୍ୟାନେଲରେ କେହି ନୂଆ ଅଛନ୍ ବେଲେ ଚ୍ୟାନେଲକେ ପ୍ଲିଜ୍ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, କମେଣ୍ଟ କରବେ, ଆଉ ଭିଡିଓ ଭଲ୍ ଲାଗଲେ ସେୟାର ବି କରବେ। ତ ନେକ୍ସଟ ଭିଡିଓରେ ଦେଖା ହେବା, ସେତେବେଲେ ଯାଏ ଟାଟା, ଗୁଡ୍ ବାଏ।